ଜଗନ୍ନାଥ, ଜୟ ମା ସମଲେଇ। Welcome back to my YouTube channel Roshan Vlogs. ତ ଆଜକା ଆମର୍ ଘର୍ ଦେଖମା। ତ ଇଟା ହଉଛେ ଆମର୍ ଘର୍ ଦେଖ, ଇଟା ବାହାର୍ ସାଇଡ୍ ନୁ ଏନ୍ତା ଦିଖୁଛେ। ଆଉ ଇଟା ମଧୁ ବି ବାହାରି ଯାଇଛେ। କାହିଁ ଯାଉଛୁ ମଧୁ, ତୁଇ ବାହାରି ଯାଇଛୁ ଯେ? ତମକେ ଡାକି ଯାଇଛେ। ମତେ ଡାକି ଯାଇଛୁ? ବାସି ଖାଇବ। ଓହୋ, ବାସି ଖାଇବ କରି ଡାକି ଯାଇଛୁ। ଆସ। ହଇ ଯାଉଛେଁ, ଚଲ୍। ତ ଇଟା ରୋଡ୍ ଏ ଦେଖ, ଲାଗିକରି ଅଛେ ରୋଡ୍ ଆମର୍ ଘର୍ ତରାତି। ଆଉ ଇଟା ଅଙ୍ଗନବାଡ଼ି ଏ ଦେଖ, ଏନ୍ତା ଅଛେ ଅଙ୍ଗନବାଡ଼ିଟା। ଆଉ ଏଥିରେ ଲାଗିକରି ଅଛେ ଇଟା ସ୍କୁଲଟା, ଏନ୍ତା ଅଛେ। ବାହାର୍ ସାଇଡ୍ଟା ଆମର୍ ଏନ୍ତା ଅଛେ ଦେଖ, ଇଟା ରୋଡ୍ ଏ ଇଟା। ଆଉ ଇଆଡ଼େ କା ମଇଦାନ ଅଛେ ଦେଖ ଇଟା। ଆଉ ଏନ୍ତା ଅଛେ ବାହାର୍ ଆଡୁ ଆମର୍ ଘର୍। ଦେଖ, ମୁଇଁ ବାହାର୍ ଆଡୁ ସାଇଡ୍କେ ପଲେଇ ଆଇଛେଁ। ଆଉ ଇଟା ବାହାର୍ ଆଡୁ ସାଇଡ୍ ଦେଖ, ଏନ୍ତା ଅଛେ ବାହାର୍ ଆଡୁ ସାଇଡ୍ଟା ଆମର୍। ଆଉ ଇଆଡ଼େ କା ବନ୍ଧଟେ ଅଛେ ଦେଖ, ଏନ୍ତା ଅଛେ ଆମର୍ ଗାଁର ବନ୍ଧଟା। ଆଉ ସିଆଡ଼େ କା ଖେତ୍ ମାନେ ଅଛେ। ଆଉ ଇଟା ଆମର୍ ବାଏର୍ ଏ, ଆଉ ବାଏର୍ ଭିତରକେ ଯିମା ଏଖେନ୍, ଆଉ ବାଏର୍ ଭିତରେ କେନ୍ତା ଅଛେ, ଚଲ ମୁଇଁ ତୁମକୁ ଦେଖଉଛେଁ। ତ ଆମେ ବାଏର୍ ଭିତରକେ ଢୁକମା, ଆଉ ଇଠାନେ ବାଟ୍ଟେ ଅଛେ ଦେଖ, ଇଟା ଆମର୍ ଏନ୍ତା। ଆଉ ଇଦି ମଧୁ ବି ଅଛେ। କାଁ କରୁଛୁ ମଧୁ? ଜହ୍ନି ଦେଖୁଛୁ? ଇଟା କାଣା ଧରିଛୁ ଇଟା? ମଗ୍ ଥି? କରଲା ଏତ୍କି ତୁଲିଛୁ? ତୁଲିଛେଁ, ହେ ଦିଟା, ଇ ଦିଟା ଯୁଡ଼େ ତୁଲିଛେଁ। କେନ୍ ଦିଟା ତୁଲିଛୁ? ହଁ, ଦିଟା ତୁଲିଛେଁ, ଇ ଦି ଯୁଡ଼େ ତୁଲିଛେଁ। ହେ ଦିଟା ତୁଲିଛୁ? ତ ଆମର୍ ବାଏର୍ ଆଡ଼େ ଏନ୍ତା ଅଛେ ଦେଖ ଇଟା, ଆଉ ଇଟା କନ୍ଦା ଆକରିଛେ ଇଟା, ଆଉ ଇଆଡ଼େ କା ଦେଖ, ଇଟା ଆମ୍ ଗଛ ଆକରିଛେ ଇଟା, ଆଉ ଇଆଡ଼େ କା ହଲ୍ଦି ଗଛ ଅଛେ ଇଟା ଦୁଇ ତିନିଟା, ଆଉ ଏନ୍ତା ଅଛେ ଦେଖ ଆମର୍ ବାରିଟା, ଆଉ ସିଆଡ଼େ କା ବି ଅଛେ, ଆଉ ସିଆଡ଼େ ବି ଦେଖମା କେନ୍ତା କେନ୍ତା ଅଛେ ଇଟା। ତ ଏଖେନ୍ ମୁଇଁ ଆମର୍ ଖଲା ସାଇଡ୍କେ ପଲେଇ ଆସଲି, ଆଉ ଇଟା ଆମର୍ ଖଲା ସାଇଡ୍ ଦେଖ ଏନ୍ତା ଅଛେ, ଆଉ ଇନେ ସାରୁ ଜଗେଇଛୁ ଆମେ, ଆଉ ଇଟା ଆମର୍ ଘର୍ ଦେଖ, ଇଆଡ଼ୁ ଏନ୍ତା ଦିଖୁଛେ ଇଟା। ଆଉ ଏଠାନେ ଆମେ ଆଘେ ଧାନ୍ ମଡ଼ଉଥିଲୁ, ବାକି ଏଖେନ୍ ତ ଧାନ୍ ନି ମଡ଼ାବାର୍, କାଏଁ ହେଲା ଯେ ଏଖେନ୍ ମେସିନ୍ ସିଷ୍ଟମ୍ ହେଇଯାଇଛେ, ଟ୍ରାକ୍ଟର ଥି ମଡ଼ାସୁଁ। ଆଉ ଇଦି ଦେଖ, ଇଟା କର୍ଲା ଗଛ୍ ମାନେ ଇଟା ଆଙ୍କରିଛେ, ଇଟା ଘୁର୍ନା ତରା ତରା। ଆଉ ଘର୍ ଭିତରକେ ଯିମା ଏଖେନ୍ ଆମେ, ଆଉ ଘର୍ ଭିତରେ କେନ୍ତା ଅଛେ ଆମର୍ ରୁମ୍ ମାନେ, ଚଲ ମୁଇଁ ତୁମକୁ ଦେଖଉଛେଁ। ତ ଏଖେନ୍ ଆମର୍ ରୁମ୍କେ ପଲେଇ ଆସଲି ମୁଇଁ, ଆଉ ଏନ୍ତା ଅଛେ ଦେଖ ଆମର୍ ରୁମ୍ଟା। ଏଟା ମଧୁ ବସିଛେ। କାଁ ହେଲା ମଧୁ? ଫ୍ରିଜକେ ସଫା କରବି କହୁଛେ। ଫ୍ରିଜକେ ସଫା କରବି କହୁଛୁ? ନି ଥାଇ ବେଲେ ଅସ୍କଟ ପକେଇଛ କାଏ ସବୁକେ। ହଁ ତ, ନେ। କେନ୍ତା ହେଇଛେ ଦେଖା ଫ୍ରିଜଟା? ହଇ ତ ନେ, ଅସ୍କଟ ହେଇଯାଇଛେ। ଏଟା କେନେ ସଫା କରବୁ? ବନ୍ଧ ନୁ ଧୁଇ ଆନମା। ବନ୍ଧ ନୁ ଧୁଇ ଆନମା? ହଁ। ଘରେ କେତେ ପାନି ସରବା? ହଁ। ତ ଏନ୍ତା ଅଛେ ଦେଖ ଆମର୍ ରୁମ୍ଟା, ଆଉ ଏଟା ଦେଖ ଗିଫ୍ଟ ମାନେ ଅଛେ ଏଟା, ଆଉ ଏଟା କପଡ଼ା ମାନେ ରଖିଛୁଁ ଏଟା, ଆଉ ଆମର୍ ବେଡ୍ ଏନ୍ତା ଅଛେ ଦେଖ, ଆଉ ଏଟା ଏଖେନ୍ ଧୁଇମା କହୁଛେ ଫ୍ରିଜକେ ମଧୁ, ଆଉ ବନ୍ଧ ନେ ଧୁଇମା ନେ ମଧୁ? ଚଲ ବହରା ତନେ। କେତେ ଧରବୁ ଏଟା ସବୁ? କାଁଟା ଆନିଛୁ? ତସଲା। ତସଲା ଆନିଛୁ? ଚଲ ତନେ। ସଫା କରବି ଏଟା କି? କେନ୍ଟା କି? ଇ ଫ୍ରିଜକେ ଆଉ ଇଟା ଗୁରାକେ ନେଇ ଯିସି। ଓହୋ, ତ ଏଥିକେ ମଢ଼େଇ ଦଉଛେ ଏଖେନ୍ ସବୁକେ, ଧୁଇ ଆନବା ପରେ ମଧୁ। ତ ଏଖେନ୍ ଆମେ ଧୁଇବାର୍ ଲାଗି ବାହାରି ଗଲୁ ଆମେ ବନ୍ଧକେ। ଏଟା ମଧୁ ମୁଡ଼େ ବୋହିଛେ ଦେଖ ସବୁକେ। ଆଉ ଆମେ ଏଟା ବନ୍ଧକେ ଯାଉଛୁଁ, ଆଉ ସେଟା ହଉଛେ ବନ୍ଧ ଦେଖ ଆମର୍ ଗାଁର, ଆଉ ବନ୍ଧ ନେ ଯିମୁ, ଆଉ ଆମେ ଧୁଇମୁ ଏଟାକେ। ତ ଏଟା ଆମେ ବନ୍ଧକେ ପଲେଇ ଆସିଲୁ, ଆଉ ଏଟା ମଧୁ ଧୁଉଛେ ଏଟା। ଏଟା ସବୁ ଭରେଇ ଦଉଛେ, ଏଟା ସବୁ ସାମାନ ମଗେଇକେ। ଆଉ ଏନ୍ତା ଅଛେ ଦେଖ ଆମର୍ ଗାଁ ବନ୍ଧଟା, ଏଟା ପୁରା ଫୁଲ୍ ପାନି ଭରି ଯାଇଛେ, କେନ୍ତା ଏଟା ପୁରା। ଛାଡୁଛେ କି ନି ଛାଡ଼ବାର୍? ଛାଡୁଛେ ତ। ଏଖେନ୍ ଟିକେ ନୂଆ ନୂଆ ଦିଖୁଛେ ବାଗିର୍ ଲାଗ୍ସି ନେ। ହେଁ? କେତେଟା ଧୁଇଲୁ ନ? ଦୁଇଟା ଧୁଇଛୁ କି? କାଁ କରବୁ କହ, ଅସ୍କଟ ହେଇଯାଇସି ହେଟା ନେ। ହଁ, ରୁମ୍କେ ଦିନେ ସଫା କର୍ମା ନେ। ବର୍ଷା ମାସେ ଏନ୍ତା ହେସି ଗା, କାଁ କରବୁ କହ। ତ ଏଖେନ୍ ପାଏନ୍ ବର୍ଷି ଦଉଛେ। ଆଉ ଦେଖ ଏଟା କେନ୍ତା ପାଏନ୍ ବର୍ଷୁଛେ। ଆଉ ଏଟା ହେଲେ ବି ମଧୁ ଏଟା ଧୁଉଛେ ନ ଏଟା। ଧୁଇ ନିଆ ସାରେ ନ, ପାଏନ୍ ବର୍ଷା ଥି ବି ଧୁଉଛେ ଏଟା, ଛତା ଗୁଟେ ଆନି ଯାଇଛେ ମୁଇଁ। ତ ଏଟା ପାଏନ୍ ବର୍ଷା ଥି ଏଟା ମଧୁ ଧୁଇକରି ନଉଛେ, କେନେ ସୁଖାବା ଯେ କିଏ ଜାନେ, କେନ୍ତା ପାଏନ୍ ବର୍ଷୁଛେ ଦେଖ ଏଟା। ତ ଏଟା ଆମେ ଘରକେ ପଲେଇ ଆସ୍ଲୁ, ଆଉ ପାଏନ୍ ପୁରା ବର୍ଷୁଛେ ନ ଦେଖ, ଏଟା ପୁରା 1 ଘଣ୍ଟା ହେଇଗଲାନ ନିହା ଛାଡ଼େ ନ, ଆଉ ଏଟା ପୁରା ଧୁମ୍ ବର୍ଷୁଛେ ପାଏନ୍ ହମର ଆଡ଼େ ଏକା। କାଁ କରୁଛୁ ମଧୁ? କର୍ଲା ଭାଜିଛୁ? ସେ ଟୁଲି ଆନଲୁ ଯେ କର୍ଲା କି? ତ ଏଟା ଟୁଲି ଆନଲା କର୍ଲା, ଦେଖ କେନ୍ତା ଭାଜୁଛେ ଯେ, ପୁରା ମସ୍ତ ଦିଖୁଛେ କାଜେ ମଧୁ। ମହକୁଛେ ଭଲ୍ ପୁରା। ଆଉ କାଁ କାଁ ଶାଗ୍ ତୁଇ ରାନ୍ଧୁଛୁ? ଜହ୍ନି ବାପା ଭାଜୁଛନ୍। ଜହ୍ନି ଆଉ କର୍ଲା? ତମେ ତ ଜହ୍ନି ନି ଖାଅ କାଜେ। ମୁଇଁ ଜହ୍ନି ନି ଖାଏ, କର୍ଲା ଖାଏବି। ମୋର୍ ଲାଗି ପାତଲ୍ ଗୁଟେ ପୁଡ଼ୁଛେ। ପାତଲ୍ ପୁଡ଼େଇଛୁ? କାଇଛେ ହେଲାନ କି ପାତଲ୍ ତୋର୍? କାଇଛେ ବହରା? ବହରା ଦେଖ। କେନ୍ତା ବହରା ଦେଖ। ତପୁଥିବା ନେ। ବହରା କିଛି ଦି ଟିକେ ଟିକେ ତପୁଥିବା ଦେଖ। କି ଖୁବ୍ ତପୁଛେ? ଖୁବ୍ ତପୁଛେ। ଦେଖ ଭଲସେ ବହରା। ହଁ, ତପଲା? ନି ତପଲା? ବରି ଯୁଡ଼େ ପଛେ କାଟବାବି। ବରି ପୁଡ଼ାବୁ? ବରି ଆଉ ପାତଲ୍ ଚିଟକବୁ। ଦେଖେନ୍, ପାଏନ୍ ବର୍ଷା ଛାଡ଼ିଗଲା ଆଉ ଖରା ଟିକେ ଟିକେ କରୁଛେ। ଆଉ ମଧୁ ବି ଇଟା ଗାଧି କରି ପଲେଇ ଆସ୍ଲାନ, ଆଉ ଇଟା ତାର୍ କପଡ଼ା ଲତା ଇଟା ସୁଖାବାର୍ ଲାଗି ଆଉଛେ। କେନେ ଗାଧଲୁ ମଧୁ? ବନ୍ଧ ଯାଇଥିଲୁ ଫେନି? କେନେ ସୁଖାବୁ ମଧୁ? ଇନେ ସୁଖାବୁ? ହଁ। ଆଉ ଇଆଡ଼େ କାଁ ହେଲା ନି ଶୁଖାଉ? ଥର ଥର ପାଏନ୍ ବର୍ଷୁଛେ, କିଏ ରଖୁଥିବ? ଥର ଥର ପାଏନ୍ ବର୍ଷୁଛେ ଯେ, ହେଥିଲାଗି ଇଠାନେ ଶୁଖାବୁ। ତ ମଧୁ ଏଖେନ୍ ଇଟା ଖାବାର୍ ଲାଗି ବସିଗଲା। ଆଉ କାଣା ଚିଟକୁଛୁ ମଧୁ? ପାତଲ୍ ଚିଟକୁଛୁ? ପାତଲ୍ ବରି। ଓହୋ, ତ ଇଟା ପାତଲ୍ ବରି ଚିଟକୁଛେ, ଇଟା କର୍ଲା ଭଜା ଅଛେ, ଆଉ ଇଟା ଡୁଣକା କି ଜହ୍ନି ମଧୁ? ଜହ୍ନି। ଜହ୍ନି ଏନେ। ଆଉ ଏନ୍ତା ଚିଟକା କିଏ କିଏ ଖାଏସ, କମେଣ୍ଟ କରିକିରି କହେବ। କେନ୍ତା ଲାଗୁଛେ ମଧୁ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ତୋର ଆଲୁ ଚିଟକା କେନ୍ତା ଲାଗୁଛେ? ଆଲୁ ଚିଟକା ନି, ପାତଲ୍ ଚିଟକା। ଓ, ପାତଲ୍ ଚିଟକା ନେ, ମୁଇଁ ଆଲୁ ଚିଟକା କହୁଛେ। ଭଲ୍ ଲାଗୁଛେ? ଖାଲି ଚିଟକା କରି ମଢ଼େଇଛେ, ନିହା ଖାଇନ। ହେଁ, ଖାଇ ଦେଖ କେନ୍ତା ଲାଗୁଛେ ଯେ କହେବୁ ଟିକେ। ଗୁଟେ ଗୁଟେ ଖାଇଲି। ଗୁଟେ ଗୁଟେ ଖାଇବୁ? ଓହୋ। ତ ଆଜିର ଭିଡିଓଟା ଏତ୍କି ହିଁ ଥିଲା। ଯଦି ଭିଡିଓ ଭଲ୍ ଲାଗିଥାଏ, like, share, comment and subscribe କରିଦେବ। ଜୟ ଜଗନ୍ନାଥ, ଜୟ ମା ସମଲେଇ।